ଜୁହାର, ଜୟ ମା ସମଲେଇ ଗାଇଜ୍। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଓଡି ଆସୁ ବ୍ଲଗ୍ସରେ। ତ ଏଇଟା ଦେଖ, ଏଇଟା ଆମର୍ ଘରର୍ ହୋମମେଡ୍ ଲଡୁ ଗାଇଜ୍, ଗୋଟେ ଖେଇ ଦୁଁ। ହୋମମେଡ୍ ଲଡୁ ବନିଛେ ନ ରେ? ନଡ଼ିଆ ଆରୁ ଡ୍ରାଇ ଫ୍ରୁଟ୍ ସବୁ। ନଡ଼ିଆ, ଡ୍ରାଇ ଫ୍ରୁଟ୍ ସବୁ ନୁ ବନିଛେ ଗାଇଜ୍। ଦେଖ, ନେଚୁରାଲ୍ କେନ୍ଟା ରେ? ହୋମମେଡ୍ ଲଡୁ। Nice test. Guys, ଆମେ ଯାଉଛୁଁ ଭୁବନେଶ୍ୱର BBSR। ଆଇନା ନା ଦେଖ, କେନେ ଗୋଟେ ଦିଶୁଛେ। ହଇ, ହଇ, ହଇ। ଏ ବା। ହେଲା, BBSR ଯାଉଛୁ, କେତେ ଦିନ ରହେମୁ ଗାଇଜ୍, ଆର୍ ଟିକେ ଏନ୍ଜୟ କରମୁ। ତ ଇଟା ମାନେ ଦେଖ ଗାଇଜ୍, ଟିକେ ପ୍ୟାକିଂ ଫ୍ୟାକିଂ ଚାଲିଛେ। ଆମର୍ ପିଲାମାନଙ୍କର ଜାନସ, ଏତ୍କି ଛୋଟ୍ ବେଗ୍ ନେ ସବୁ ହେଇଯାଏସି ନା। ତ ଚାଲ ଗାଇଜ୍, ଫଟାଫଟ ବାହାରୁ, ଭେଟୁ ଭୁବନେଶ୍ୱର ନେ, ହେଲା, ବହୁତ ଏନ୍ଜୟ କର୍ମା ହୋ। ଚଲୋ, ଭେରି ଗୁଡ୍। ତ ଗାଇଜ୍, ଇଟା ଆମେ ବାହାରଲୁ ନା ଭୁବନେଶ୍ୱର ଯିବାକେ, ବସ୍ ପାଖକେ ଯାଉଁ ଏବେ ଫଟାଫଟ ବସ୍ ଷ୍ଟାଣ୍ଡକେ। ତ ମୋର୍ ଟାଇମ୍ ହେଇଗଲା ନା 6:46। ଫଟାଫଟ ସେ ଯାଉଁ ଗାଇଜ୍, ଚାଲ। ତ ଗାଇଜ୍, ଇଟା ଆମେ ବାହାରଲୁ ନା ବସ୍ ଷ୍ଟାଣ୍ଡ ଯିବାକେ। ଇନ ଦେଖ, ଆମର୍ ସିକ୍ୟୁରିଟି ଗାର୍ଡ ମାନେ ଦେଖ ଦୁଇଟା, କେହିଁ ଯୁଛ ବୋଲିକିନା ଅଟକୁଛନ୍। Sorry bro, we are going, I am going. ଇଟା ଦେଖ ଗାଇଜ୍, ଆମର୍ ବସ୍ ଲାଗିଯାଇଛେ, ଜୟ ମାତା ଦି। ଗାଇଜ୍, ଇଟା ଆମେ ବିସ୍କୁଟ ଘିନିଛୁଁ ଇ ଦୁକାନ ନୁ। ଆରୁ ଇନ କେତେଟା ଡଗି ଅଛନ୍, ହେମାନକେ ଟିକେ ଖାନା ପିନା ଦେଇଦଉଁ ଗାଇଜ୍। ବିଚରା ମାନେ କ୍ୟୁଟ୍, ଡାକଲେ ଆସୁଛନ୍, ଜାନଲ। ଏ ଦେଖ, ଏ ଦେଖ, ଦେଖ ଗାଇଜ୍, ଏ ଦେଖ, रुक जा, रुक जा। ଦେଖ ଗାଇଜ୍, ଇଟା ଆମର ଦୁଇଟା। लो भाई, खा लो, लो, खा। ଦେଖ, ଭେରି ଗୁଡ୍, ସାବାସ। ତ ଗାଇଜ୍, ମୁଇଁ ଗୁଟେ ଏକା ଜିନିଷ୍ କହେବି କି ଏନ୍ତି ଏକା ଯେତେ ବି ତମର୍ ନୁ ହେଇପାରୁଛେ ବେଲେ ନେକେ ସବକର୍ ଟିକେ ହେଲ୍ପ କରବ, ପଶୁ ହଉ, ପକ୍ଷୀ ହଉ, ଇନସାନ୍ ହଉ, ଯେତେ ତମର୍ ନୁ ହେଇପାରବା ଗାଇଜ୍, ସେତ୍କି ଟିକେ ହେଲ୍ପ କରବ, ହେଲା। କିଛି ଜାଦା ନି କହେବାର୍ କି କିଛି ନି, ଓକେ। ଏ ଦେଖ, ଖୁସ୍, ହ୍ୟାପି। ଦେଖ, ଲାଇନ୍ ଜଲୁଛେ, ହ୍ୟାପି, ହେ ନା? ଚଲୋ। ଠିକ୍ ଅଛେ ଗାଇଜ୍, ଏବେ ଡାଇରେକ୍ଟ ମିଲୁଁ ଭୁବନେଶ୍ୱର ନେ, ଓକେ, ଚଲୋ। So, good morning guys. ତ ଫାଇନାଲି ଗାଇଜ୍, ଇଟା ଆମେ ପହଞ୍ଚି ସାରିଛୁଁ ଭୁବନେଶ୍ୱର। ଆରୁ ଇଟା ସବୁ ସାମାନ ବାମାନ ଟିକେ କରୁଛୁଁ ପ୍ୟାକ୍। ତ ଫାଇନାଲି ଗାଇଜ୍, ଆମେମାନେ ପହଞ୍ଚି ଗଲୁ ନା ଭୁବନେଶ୍ୱର। ଆଉ ଇଟା ମୁଇଁ ମୋର୍ ମାମୁଁ ଘରେ ଅଛେଁ। ଆଉ ଗାଇଜ୍, ମୁଇଁ ପୁରା ଗାଧି ପାଧି କିନା ରେଡି, ଦେଖୁଥିବ ବାଲ୍ ଗିଲା ଗିଲା ଅଛେ ତାଲି। ଆଉ ତମକୁ ଗୁଟେ ଜିନିଷ୍ ଦେଖଉଛେଁ ଗାଇଜ୍, ଦେଖ। ଇଟା ଦେଖ, କାଣା ଡାଉନଲୋଡ୍ କରିଛେଁ ଦେଖ, GTA 5। ଆକ୍ଚୁଆଲି ମୋର୍ ତାକୁ ଡାଉନଲୋଡ୍ କରିଥିଲା ଗାଇଜ୍, କାଲି ଏକା କାଟି ଦେଇଛେ, ଇଟା ଥରେ ଡାଉନଲୋଡ୍ କରୁଛୁଁ। ଦେଖ। ତ ଗାଇଜ୍, ଇଟା ଆମେ ବାହାରି ଯାଇଛୁଁ ତୁମର୍ ଭୁବନେଶ୍ୱରର ସନ୍ଧ୍ୟାବେଲେ ଟିକେ ବୁଲି। ଆଉ ଫିଲହାଲ ଏବେ ମୁଇଁ ଗାଡ଼ି ଡ୍ରାଇଭ୍ କରୁଛେଁ। ତ ଗାଇଜ୍, ଇଟା ଆସିଛୁ ଆମେ ବନଦୁର୍ଗାର ହେଲମେଟ୍ ସୋରୁମ୍। ଭେଗା ବୋଲ୍ଟ। ଇଟା ତ ସିଙ୍ଗଲ ବାଲା। ଇନ ଟିକେ ଆମେ ଚାଟ୍ ନିପଟେଇ ଦଉଛୁ ଗାଇଜ୍। ପକେଟ୍ ନେ ରହୁଛେ, ଫୋନ୍ ଉଠେଲା ବେଲକେ କେତେ ପଳେଇ ଯାଇଛେ। ପଛେ ହେଦିନୁ କ୍ୟାଶ୍ ଗାଇଜ୍। ଇଟା ଦେଖ, ଇଟା ତମର ଟିକଲି ବମ୍, ଆଉ ଇଟା ତାର ଇକ୍ୱିପମେଣ୍ଟ ଫଟାବା ଲାଗି, ଜାନଲ। ଇଏ ଟିକେ ଟାଇଟ୍ କରିଦବ। ୟେସ୍। ଦେଖ, mission successful, guys. Pop pop with pop star. ଓଏ, ୟୋ। ରାମ ରାମ ଭାଇ ସାରେ ନେ। ଇଟା ଗ୍ଲୋଭ୍ସ କେନ୍ତା ଲାଗୁଛେ ଗାଇଜ୍? ମସ୍ତ। ଇଟା ଗାଇଜ୍, ଆମମାନେ ଛାତ ଉପରେ ଅଛୁଁ। ଆରୁ କାଣା କରୁଛୁ ତୁଇ? ଟିକଲି ବମ୍। Round one. ଇଟା କାଣା କହିସନ୍ ଇଟାକେ? କନ୍ଦିଲ। ଆକାଶ ଛତା। ଆକାଶ ଛତାକେ ଉଡ଼ାମୁ ଗାଇଜ୍। ଇଂଲିଶ ନା କାଣା କହିସନ୍ ତ? ସ୍କାଏ ଲାଣ୍ଟନ। ସ୍କାଏ ଲ୍ୟାଣ୍ଡର। ସ୍କାଏ ଲାଣ୍ଟନ। ଓ, ସ୍କାଏ ଲାଲଟିନ୍ ଗାଇଜ୍। ହେଟା ତ ନା? ଲାଲଟିନ୍। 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 ବୁଝଲ ବେଲେ ହେଲା ନା, ହେଲା। କେନା? ଏଇ ଦୁଇଟା ଅଛି ତ। ଇଟା ଦେଖ ଗାଇସ୍, ସ୍କାଏ ଲାଣ୍ଟେନ୍ କେ ଏବେ ଉଡ଼ାମୁ। ଇଟା ଦାଉ କେନ୍ତା ଲେହରଉଛେ। ଓ ମାଇ ଗଡ୍। ହାଇ ବୋଲ ଦେ। ସ୍ପାଇଡରମ୍ୟାନ୍। ଯଦି ଗାଇସ୍ ତମନକେ ସତେ ରିଅଲ୍ ଲାଇଫ୍ ନେ ସ୍ପାଇଡରମ୍ୟାନ୍ ଦେଖବାର ଅଛେ ବୋଲେ ମୋର୍ ପିଛଲା ବାଲା ଭ୍ଲଗ୍ ଦେଖିଦେବ, ଛତର ଯାତ୍ରା ବାଲା, ଭବାନୀପାଟଣା ଜିତି, ଏଟା ଡେସ୍କ୍ରିପସନ୍ ନେ ଡାଲି ଦେବି ହେଲା, ଦେଖବ ସ୍ପାଇଡରମ୍ୟାନ୍ କେ, ଓକେ? धीरे से। ଦେଖୋ, ଦେଖୋ। ଓ ମାଇ ଗଡ୍। ହାୱା ଟିକେ ଟିକେ ହାୱା ହେଲେ ଗାଇସ୍ ବଢ଼ିଆ ଉଡ଼ବା ନା। ଟିକେ ୱେଟ୍ କର ହେଲା। ଏଇ ସାଇଡଟା। ଯା ତ କପଡ଼ା ଗୁଟେ ଆନବୁ, ଢାବି ଦେମୁ। ଏ ଯା ରେ ଯା। ଗଲାଣି, ଆଉ ହବନି, ସେ ଗଲା ଭିତରେ ସେ ଜଳିଯିବ। ଚନ୍ଦ୍ରୟାନ 2 mission failed guys. Corona ବେଲେ ପାସ୍ ହେଲା ସାଇଣ୍ଟିଷ୍ଟ, ଆମେ ମାନେ ଉଡ଼ଉଥିଲୁ ଗାଇସ୍, ଲେକିନ୍ ନାଇଁ ଉଡ଼ି। ଉଡ଼ ରେ ଟିକେ, ନାଇଁ ଉଡ଼ବାର୍। ଦେଖ ଗାଇସ୍, खतरों के खिलाड़ी, mission unsuccessful. Oh my God. Mission failed guys. ଦେଖ, ମିଶନ ଫେଲ୍ଡ। ଜୋକର ବନିଗଲୁ। Red moon. ହୋଏ। ଓଏ। ରେଡ୍ ମୁନ୍ ହେ ସତେ। କେନ୍ଟା ରେ? ହେଟା। Red moon? Orange type ର ଦିଶେ ଦେଖ। Red moon. ନାଇଁ ଉଡ଼େ ନା, ଭିତରେ ଅବସ୍ଥା। Hello, hello, hello guys. Hello, hello, hello guys. Hello, hello. ଦେଖିବୁ। पियो माउंटेन ड्यू। डर की ऐसी की तैसी। डर के आगे जीत है। डर की। बच्चे हैं गाइस, बच्चे हैं। Round two. ଆରେ, ଏଇଟା ତ ଫଟାଟା ହିଁ। ଅବେ ୟାର, ପଇସା ବରବାଦ। ଏ ଭଙ୍ଗାଟା। ତ ଏଇଟା ହେଇଯିବ, ଏଇଟା ହେଇପାରେ। ମାନେ ଚଳେଇଦବା। ହଁ, ଚଳେଇଦବା। I guess. We are Indian side. ଯୁଗାଡ଼, ଯୁଗାଡ଼ କରିକି ଏକା ଦେମୁ, ହେଲା। ଲାଇଟ୍ ଫାଇଟ୍ ଟିକେ ମାର। ମାରୁଛୁ, ମାରୁଛୁ। ତମେ କର, ସାଇଣ୍ଟିଷ୍ଟ ସାର୍। ଚନ୍ଦ୍ରୟାନ 3 ଲଞ୍ଚ ହବ ଭାଇ। ଚନ୍ଦ୍ରୟାନ 3 ଅନ୍ ମିଶନ, ଗାଇସ୍। ଇଟା ଦେଖ ଗାଇସ୍, କଣା ମାନେ ହେଇଯାଇଛେ, ଫିର୍ ବି ଟ୍ରାଏ କରମୁ। ଇଟା ଦେଖ ଗାଇଜ୍, ଆର୍ ଗୁଟେ ଇଟା ଜଲେଇ ଦେଇଛୁଁ। ଆମର୍ ନୂଆ ଚନ୍ଦ୍ରୟାନ ମିଶନ ନେ ପୁରା ଯିବାକେ ରେଡି ପୁରା। ଇ ଦେଖ, we are on a mission of Chandrayaan 3 and here we go to launch. Oh my God, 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 God. ହାତରେ ରିଭର୍ସ ଗିୟର ମାରିଛି। ଦେଖ କେତେ ଧୂଆଁ ବାହାରୁଛି ଗାଇଜ୍। ଏ, ଉଡ଼, ଉଡ଼। ଦେଖ ଗାଇସ୍, ଉଡ଼ିଗଲା, ଦେଖୁଛ, ଉଡ଼ିଗଲା ଉଡ଼ା ଜାହାଜ। ଦେଖୁଛ ଗାଇସ୍, ଏଇଟା ଉଡ଼ିଗଲା, ଉଡ଼ିଗଲା ଉଡ଼ା ଜାହାଜ। ଗାନା ଶୁଣିଛ ତ? ଦେଖ, ଦେଖାଯାଉଛି। ଟିକେ ଟିକେ। ଦେଖ ଗାଇସ୍, ଇଟା ଆମର ଉଡୁଛେ। ଦେଖ ଗାଇସ୍, ଇଟା ଆମର ଚନ୍ଦ୍ରୟାନ ଲଞ୍ଚ ହେଇଯାଇଛେ। ଦେଖୁଛ ତ କେନ୍ତା ଟେଲିକାଷ୍ଟ ହଉଛେ। ଓକେ, ଓକେ, ଦେଖ, ଆର୍ ଆମକେ ପିଙ୍କ ମୁନ୍ ଦେଖେ ଦିସି ଗାଇସ୍, ଦିଶବା ବେଲେ ଦିଶବା। ହଁ, ରେଡ୍ ମୁନ୍ ହେଲା। ଓକେ। ଦେଖ, ଇଟା ଆମର କ୍ରେସ୍ ବାଲା ରକେଟ୍। କ୍ରେସ୍। ଏ ଭାଇ। ଦେଖ ଗାଇଜ୍, ଇଟା ଧମାକା କରମୁ। ନିଆଁ ଜଲଉଛୁ। Quick, quick, quick. Phone କେ ଦିଦେସି। ନାଇଁ ଜଲେ, ନାଇଁ ଜଲେ। ହେଲା। ଗଲା। ଧର, କୁହୁଲା ଖା। ଏ ଫୁକ, ଫୁକ ରେ, ଫୁକ ରେ ବୁଆ। ଫୁକଲେ ଜଲବା ବାକି। ଫୁଲି ରେ। ଏ ରହ। ବେସ୍। ଲା, ଲା, ଲା। ଏ ସବର୍ ଘର ଘର ଫିକି ଦେମୁ ନା। ବ୍ଲାଷ୍ଟ। ସରପ୍ରାଇଜ। ସରପ୍ରାଇଜ। भाई, यहाँ पे क्या हो रहा है? भाई, यहाँ पे क्या हो रहा है भाई? ये कहाँ फंस गया भाई मैं? ନାକ୍ ଭିତର ସମିଗଲା। ୟା। ଶକ୍ତିମାନ। ସବୁ ଲୋକ୍ ଥରେ ଥରେ ଟ୍ରାଏ କର। ଏ ବୁଆ। ଇଟା ଗାଇଜ୍ ଦେଖ, ଇଣ୍ଟରନେଟ୍ ପଲେଇଥିଲା, ତ ଏବେ ଆର୍ ଥରେ GTA 5 କେ ଡାଉନଲୋଡ୍ ନେ ଲଗେଇ ଦଉଁ ଫଟାଫଟ। 2000 years later. ଇଟା ଦେଖ ଗାଇସ୍, GTA download କଲାଟା। ଏବେ ମାଇକଲ ଘରେ ଆମେ ଇଟା ଉତରୁଛୁଁ, ଶୁଇଛେ ମାଇକଲ। ଓଇ ମାଇକଲ, ଶୁଇଛେ ମାଇକଲ। ଉଠ, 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 ଜଲଦି ଉଠ। ଇଏ ରେଡି। ଓଏ ମାଇକଲ, ଆଇନା ଟିକେ ଦେଖୁଁ ଗାଇଜ୍, ଆଇନା ଟିକେ।